ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସବୁ ଭଲରେ ଥିବେ। ଆଉ ମୁଇଁ କାଲି ରାତିରୁ ଭିଡ଼ିଓଟା ଏଟା ଷ୍ଟାର୍ଟ କରିଥିଲି, ଆପଣମାନେ ସବୁ ଦେଖିବେ। ଆଉ ମୋର୍ ଭିଡ଼ିଓକେ ଯଦି ଆପଣମାନେ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଯେନ୍ ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରିଦେବେ ଯେ ମତେ ଭଲ୍ ଲାଗ୍ବା ଦେଖବାର୍ ଲାଗି। ଯେନ୍ତାକି ଆପଣମାନଙ୍କୁ ମୁଇଁ କହେଲି ଯେ ରାତିରୁ ଭିଡ଼ିଓଟା ଆରମ୍ଭ କରିଥିଲି। ଏଇଟା ଦେଖୁନ୍, ଟିକେ ନଡ଼ିଆଟା ଥିଲା ଯେ ନଡ଼ିଆଟା ହେଲା ଟିକେ ଶୁଖି ଯାଇଥିଲା ନ, ହେଥିର୍ ଲାଗି ପିଠା ଟିକେ ବନେଇଦେମି ବଇଲି। ଆଉ ନଡ଼ିଆକେ ଭଲସେ ଛଡ଼େଇଦେଲି। ଆଉ ଏଇଟା ଦେଖୁନ୍, କୁରିଦେଲି, ଗ୍ରାଇଣ୍ଡରରେ କୁରସି ମୁଇଁ, ଗ୍ରାଇଣ୍ଡରରେ କୁରିଦେଲି। କୁରି ଦେଇକି ଏଥି ଇଲାଇଚି ଟିକେ, ଚିନି ଟିକେ ଦେଇକିରି ତାକେ ଭଲସେ ପାଗିଦେଲି। ଆପଣମାନେ ସଭେ ଜାନିଥିବେ ସୁଜିର ମଡ଼ା କେନ୍ତା କରସନ୍ ବୋଲିକିରି, ଆଉ ହେନ୍ତା ହିଁ ମୁଇଁ କରଲି। ଆଉ ଯଦି ଅଲଗା କିଏ କେନ୍ତା କରସନ୍ ବେଲେ ମତେ କମେଣ୍ଟରେ ବତାବେ। ଏଇଟା ଦେଖୁନ୍, ତାପରେ ଇଲାଇଚି ସବୁ ଦେଇଦେଲି, ତାପରେ ଭଲକି ଏଟାକେ ଭାଜିଦେମି। ଚିନି ବି ଦେଇଦେଲି, ଭଲକି ଭାଜି ଦେଲା ଉତରୁ ଏଟାକେ କାଢ଼ିକିରି ପାଏନ୍ ଯେନ୍ତା ଯେତ୍କି ପରିମାଣରେ ଦେସନ୍, ସେନ୍ତା ହିସାବରେ ପିଠାଟା କର୍ମି। ଆପଣମାନେ ମୋର୍ ସର୍ଟ ଭିଡ଼ିଓ ବି ଦେଖୁନ୍, ଲଙ୍ଗ୍ ଭିଡ଼ିଓ ବି ଦେଖୁନ୍। ଆର୍ ଯେନ୍ ମାନେ ମୋର୍ ଇନଷ୍ଟା ଆଇଡିକେ ଦେଖବାକେ ଚାହୁଁଛନ୍, ମୋର୍ ଇନଷ୍ଟା ଆଇଡିରେ ମୋର୍ ଦେଇ ଦେଇଥିମି, ଆପଣମାନେ ଦେଖବେ ଆଉ ସେଥି ବି କମେଣ୍ଟ କରବେ। ତାପରେ ଦେଖୁନ୍, ଇନୁ ପିଠାର୍ ଲାଗି ପାଣି ଟିକେ ଦେଇଦେଲିନ। ଆଉ ମୁଇଁ ହେନ୍ତା ଅନ୍ଦାଜିଆ ଦେସି, ମୁଇଁ ହେନ୍ତା ମାପି ଜୁକିକି ନା ଦିଏଁ। ଆଉ ଏଟା ଦେଖୁନ୍, ପିଠାରେ ପାଣିଟା ଦେଇଦେଲିନ, ତିନ୍ ଗିନା ଦେଇଦେଲିନ। ଛୋଟ୍ ଗିନା ଏ ତ, ହେଥିର୍ ଲାଗି ତିନ୍ ଚାର୍ ଗିନା ଦେଇ ଦେଇଥିମିନ। ଆଉ ପିଠାଟା ତାପରେ ଭଲସେ ପାଣିଟା ଯେତେବେଲେ ଫୁଟିଯିବା, ଏଥି ଚିନି ବି ଦେଇଦେମି, ଇଲାଇଚି ବି ଦେଇଦେମି। ଇଲାଇଚି ଗୁଣ୍ଡ ଟିକେ ରଖିଥିଲି ଆଉ ଚିନି ବି ଏଟା ଦେଇଦେଲି। ମୁଇଁ ଭାଗ ମାପ କିଛି ନା କରେ, ମୁଇଁ ହେନ୍ତେ ହିଁ ରୁକି ଦେସି। ଆଉ ଏଟା ଦେଖୁନ୍, ଚିନିକେ ବି ଦେଇଦେଲିନ, ଇ ପାଏନ୍ ଫୁଟ୍ବା, ତାର୍ପରେ ମୁଇଁ ସୁଜିକେ ଦେମି। ଅଧା ଲୋକ୍ ସୁଜିକେ ଭାଜି ଦେସନ୍, କିନ୍ତୁ ମୁଇଁ ନା ଭାଜେ, ମୁଇଁ ହେନ୍ତେ ହିଁ କରସି। ଆଉ ଦେଖୁନ୍, ଏଟାକେ ଭଲ୍ କିରି, ନହେନେ ଯଦି ନାଇଁ ଘାଣ୍ଟବେ ବେଲେ କିନି ଏଟା ହେଲା ଢିଣା ମୁଡ଼ା ହେଇଯିବା। ହେଥିର୍ଲାଗି ଘାଣ୍ଟି ଘାଣ୍ଟିକି କରବାକେ ପଡ଼୍ସି। ଆଉ ଦେଖୁନ୍, ଏଟା ପୁରା ହେଇଗଲାନ ପିଠାଟା, ମାନେ ଯନ୍ତୁଣୀଟା, ସୁଜିଟା। ଆଉ ଏଟା ଜନ୍ତି ଜୁନ୍ତା ସାରଲି, ତାକେ ଥାଲିଟାକେ ଗୋଟେ ଟିକେ ଟିକେ ତେଲ୍ ଦେଇଦେଲି। ରିଫାଇନ୍ ତେଲ୍ ଦେଲେ ବି ହେବା, ନହେଲେ ଘି ବି ଦେଲେ ହେବା, ଯିଏ ଯେନ୍ତା ଦେଲେ ବି ଚଲବା। ଆଉ ଏଟା ଦେଇଦେଲି, ଆଉ ଏଟାକେ ଥଣ୍ଡା ହେବାକେ ଟିକେ ଦେମି, ତାର୍ପରେ ଗଢ଼ମା। ଟିକେ ଘାଏ ବାଗି ରଖିଦେଲି, ତାର୍ପରେ ଏଟା ମୁଇଁ ପିଠାର୍ ଲାଗି ଗଢ଼ଲି। ଦେଖୁନ୍, ଏଟା ରାତିର ଭିଡ଼ିଓଟା। ଆଉ ଏଟା ଭଏସ୍ ଦଉଛେ ମୁଇଁ ସଖାଲୁ ସଖାଲୁ, ରାତିର ଭିଡ଼ିଓ ଆଏ, ଆଉ ସଖାଲୁ ଭଏସ୍ ଦଉଛେ ଏଟା ମୁଇଁ। ଦେଖୁନ୍, ପିଠାଟା ଏନ୍ତା ହିଁ ମୁଇଁ କରସି। ଆଉ ସୁଜିର ଖାଲି ମଡ଼ା ବି ଜାନ୍ସି, ସୁଆଁଲି ବି ଜାନ୍ସି। ଆଉ ଯେନ୍ତା ମୋର୍ ସର୍ଟ ଭିଡ଼ିଓକେ ଯାଉଛେ ଭ୍ୟୁଜ୍ ମାନେ, ହେନ୍ତା ଲଙ୍ଗ୍ ଭିଡ଼ିଓରେ ବି ଟିକେ ଭ୍ୟୁଜ୍ ଯାଉ ଆପଣମାନଙ୍କ ଦୟାରୁ। ତ ମୁଇଁ ମୋର୍ ସବସ୍କ୍ରାଇବ୍ ବି ହେଇପାରିଲାନ, ବହୁତ ହେଲାନ। ଆଉ ଦେଖୁନ୍, ଏଟା ପିଠା କେନ୍ତା ଛାନିଦେଲି ଫେର୍। ତେଲ୍ ତତେଇ ଦେଇଥିଲି ନ ପିଠାକେ, ତାପରେ ଛାନିଦେଲି। ଭଲ୍ସେ ଛାନିଦେବେ, ଟିକେ ବ୍ରାଉନ୍ ହେଲା ତକ୍ ବେଲେ ପିଠାଟା ଠିକ୍ ହେବା। ଏଥି ମଝିରେ କାଣା ହେଲା କି ମୋର୍ଟା ଲାଇନ୍ ବି ପଲେଇଗଲା। ଅନ୍ଧାରରେ ଏନ୍ତା ପିଠା କେତେଟା ହେଇଥିଲା ନ, ଆଉ ଲାଇନ୍ ବି ପଲେଇଗଲା, ପିଠାଟା ଟିକେ ଫାଟିଗଲା ମିତାଲ୍ ଲାଗ୍ଲା। ହେଥିର୍ ଲାଗି ଗୁଟେ ଦୁଇଟା ଖରାପ୍ ହେଇଯାଇଥିଲା। ଆଉ ଏଇଟା ଦେଖୁନ୍, ସଖାଲୁ ସଖାଲୁ ଭିଡ଼ିଓ ଆଏ, ମୁଇଁ ଗାଧି ପାଧିକି ଆସି ଯାଇଥିଲି ନ, ଛୁଆମାନେ ଟିଉସନ୍ ପଢ଼ୁଛନ୍। ଆଉ ବହୁତ ଛୁଆ ପଢ଼ସନ୍, ଲେକିନ୍ ଇହାଦେ ନାଇଁ ନ, କିଏ ଗାଁ ଯାଇଛନ୍, ବିହା ବରପଣ ଯାଇଛନ୍। ଯୁଡ଼େ ଛୁଆ ବିହାଘର୍ ଯାଇଛନ୍, ଆପଣମାନଙ୍କୁ ତ ଆଗରୁ ବି ଦେଖେଇଛେଁ। ଆଉ ଏଇଟା ଦେଖୁନ୍, ଗାଧି ଆସିକିରି ମୁଇଁ ରନ୍ଧା ବଢ଼ା ବି ଏଇଟା ଆରମ୍ଭ କରିଦେଲି ନ। ଆଉ ଦେଖୁନ୍, ଏଇଟା ଝୁଲେର୍ ମାଖନ୍ ଆଲୁ ତରକାରୀ ବି ରାନ୍ଧିଥିଲି, ଭାତ୍ ଦୁଇଥର ରାନ୍ଧିଥିଲି। ଟିକେ ଟିକେ ଭିଡ଼ିଓ କରିଦେମି, ଇଟା କାଣା ରେସିପି ଦେଖାମି ବୋଲିକିରି। ତାରପରେ ଦେଖୁନ୍, ମୋର୍ ତୁନ୍ଟା ଏନ୍ତା ହିଁ ହେଇଗଲା। ତାରପରେ ପଛେକେ ଏଟା ଟିକେ କଡି, ପାତଲଘଣ୍ଟା କଡି ବେଲେ ଆପଣମାନେ ଜାନିଥିବେ, ଯେନ୍ ଆମର୍ ଯେନ୍ ବାଉଁଶର ଗଜାରୁ ବନାସନ୍। ଏଇଟା ଆମର୍ ବରଗଡ଼ ସମ୍ବଲପୁର ଆଡ଼େ ବେଶୀ ଆଏ। ବହୁତ ଲୋକ୍ ଜାନିଥିବେ କଡି ମାନେ କାଣା ଏ, କଡି ହାଣ୍ଡୁଆ। ଏଟା ଦେଖୁନ୍, ଟିକେ ଚୁଟଚୁଟେଇ ଦେଲି ବଏଲି ଲେସୁନ୍। ଆଉ ଏଟା ରେସିପି ହେନ୍ତା ନାଇଁ ଦେବାର୍ ମୁଇଁ, ଯେବେ ରେସିପି ଦେସି ଆପଣମାନଙ୍କୁ କହେସି। ଏଟା ହେନ୍ତେ ଟିକେ କରିଦେଲି ଖାଏବେ ବୋଲିକିରି। ଆଉ ଦେଖୁନ୍, କଡିକେ ଭାଜିଦେଲି ଭଲସେ। ଭଲସେ ଭାଜିକିରି ତାର୍ ପରେ ଟମାଟର୍ ଯେନ୍ ବନେ ଟିକେ ଲାଗ୍ସି ଟମାଟର୍, ଏଥି ନୁନ୍ ଟିକେ, ହଲ୍ଦି ଟିକେ ସବୁ ଦେଇଦେମି। ଆଉ ଭଲସେ ଭାଜି ଦେଇକିରି ଟମାଟର୍ ବି କାଟିକି ରଖିଥିମି। ଟମାଟର୍ ଟିକେ ଦେଲେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି। ଆଉ ଏଟା ଆପଣମାନଙ୍କୁ ନା ଦେଖେଇ ପାରିଲି, କଡିଟା ଧୁଇକି ଲଗାବେ। ଏଟା ଦେଖୁନ୍, କଡିକେ ଭଲସେ ଭାଜିଦେଲିନ। ତାପରେ ଏଇଟା ହେଲା ଦହି ବନାବାର୍ ଲାଗି ମୁଇଁ ରେଡ଼ି କରିଥିଲିନ। ଏଟା ମୋ ହଜବେଣ୍ଡ ଆନିଥିଲେ ଟିକେ ବାଗିର୍, ମାନେ ଗୁରସ୍ ପକଟେ ଆନିଥିଲେ, ହେଥିର୍ ଲାଗି ଦହି ବନେଇଦେଲି। ମୁଇଁ କହିଲି ଦହି ଘିନବାର୍ ଅପେକ୍ଷା, ଆଉ ମୋର୍ ଆଗ୍ଲି ଦହି ଟିକେ ବାଗିର୍ ଥିଲା, ହେଥିର୍ ଲାଗି ଏଟା ଦେଖୁନ୍ କେନ୍ତା ଦହି ବନଉଛେଁ। ପୁରା ବସା ଦହି, ପୁରା ବସିକି ବାହାରସି। ଏଟା ଫୁଟେଇଦେଲି, ପୁରା ଭଲସେ ଫୁଟିଗଲା। ତାର୍ ପରେ ଏଟା ଫୁଟିକି କାଢ଼ିଦେଲି। ଯେନ୍ ଆଗରେ ଦହି ଥିଲା ମନ ଟିକେ ବାଗିର୍, ସେ ଦହିକେ ମୁଇଁ ମିଶେଇଦେଲି। ଫୁଟିଗଲା, ଟିକେ ହାଲକା ବିନ୍ତାଲ୍ ଥଣ୍ଡା ହେଇଦେଲି। ତାପରେ ଦହିକେ ମିଶେଇଦେଲି, ଯେନ୍ ଟିକେ ବାଗିର୍ ଆଗରୁ ଥିଲା ଦହି, ଆଉ ଢାପିକି ରଖିଦେଲି ଓଭର ନାଇଟ୍ ପୁରା। ଏ ଭିଡିଓଟା ତାର୍ ଆଗରଟା ଏ, ମୁଇଁ ରଖିଥିଲି। ଆଉ ଦେଖୁନ୍, ଦହିଟା ମୋର କେନ୍ତା ହିଁ ଦିଶଲା ଦେଖୁନ୍, ପୁରା ବସିକି ବାହାରିଛେ ଦହି, କେତେ ସୁନ୍ଦର।